ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଆଉ ଫାଇନାଲି ଏଇଟା ମୋର୍ ଦାଦାଙ୍କର ମ୍ୟାରେଜ୍ ଫିକ୍ସ ହେଇଯାଇଛେ ଏପ୍ରିଲ 23 ତାରିଖ। ତ ଏଇଟା ଆମେ ମ୍ୟାରେଜ୍‌ର କାମ୍ ଷ୍ଟାର୍ଟ କରିଦେନୁନ ଆମ ଘରେ। ତ ଦେଖନ୍, ଏଇଟା ଆମର୍ ବଗିଚା କ୍ଲିନ୍ କରାହଉଛେ। ତ ଏଇଟା ଥିଲା, ଦେଖନ୍, ମୁଇଁ ସମ୍ ରିଜନ୍‌ର ଲାଗି ବୋଲି ମୁଇଁ ଭିଡ଼ିଓ ଅପଲୋଡ଼ କରି ନାଇଁ ପାରୁଥାଇ, ତ ସେଥିର୍ ଲାଗି ଆପଣମାନକେ ମୁଇଁ ସରି କହୁଛେଁ। ତ ଦେଖନ୍, ଫାଇନାଲି ଆମେ କାର୍ଡ଼ ଛପାବା ଲାଗି ଦେଇଥିନୁ, ତ ଏଇଟା କାର୍ଡ଼ ପଲେଇ ଆସ୍ଲାନ, ଆଉ ମୋର୍ ଦାଦା ଏଇଟା କାର୍ଡ଼ ଆନିକିନା ଆସିଛନ୍। ତ ଆମେ ଦେଖବାର୍ ଲାଗି ବୋଲି ବହୁତ ଏକ୍ସାଇଟ୍ ହେଇ ବସିଛୁଁ। ତ ଦେଖନ୍, ମୁଇଁ ଆପଣମାନକେ ଦେଖାମି କାର୍ଡ଼ କେନ୍ତା ଅଛେ, କେନ୍ତା ଛପା ହେଇଛେ। ତ ଚାଲନ୍ ଦେଖାମି ମୁଇଁ। ମୋର୍ ଦାଦା ଏଇଟା ଓପେନ୍ କରୁଛନ୍, ଆଉ ବହୁତ ସୁନ୍ଦର କାର୍ଡ଼ଟେ ଆମେ ସିଲେକ୍ଟ କରିଛୁ ଆମର୍ ଫ୍ୟାମିଲି। ତ ଦେଖନ୍, ଏଇଟା ଥିଲା ଯେନ୍ଟା କି ଆମର୍ ଯେନ୍ଟା ରିଚୁଆଲ୍ ମାନେ ଯେନ୍ଟା ଅଛେ ଆମର୍, ସେଟା ସବୁ ଛପା ହେଇଛେ, କେତେ ତାରିଖ କାଣା ଅଛେ ସବୁ କିଛି। ଆଉ ଦେଖନ୍, ବହୁତ ସୁନ୍ଦର ହେଇଛେ କାର୍ଡ଼, ଆଉ ଆଜି ହିଁ ଦେଇଛନ୍। ତ ଏଇଟା ଆମେ ଫୋଲ୍ଡିଂ କରବାର୍ ଲାଗି ବୋଲିକିନା ଆମର୍ ଫ୍ୟାମିଲି ବସିଛୁଁ, ମୋର୍ ମା, ମୁଇଁ, ମୋର୍ ଦାଦା, ମୋର୍ ଦିଦି ଆଉ ଆମେ ସାନ୍ଟା କରିକିନା। ତ ଦେଖନ୍, କାର୍ଡ଼ ବହୁତ ସୁନ୍ଦର ଲାଗୁଛେ, ଏଇଟା ତିନିଟା ପେଜ୍ ଅଛେ। ଆଉ ଦେଖନ୍, ଏଇଟା ମୋର୍ ଦାଦା କେନ୍ତା କରି ଫୋଲ୍ଡିଂ କରୁଛନ୍, ତ ବହୁତ ଖୁସି ଲାଗୁଛେ। ଫାଇନାଲି ଆମେ ବହୁତ ଏକ୍ସାଇଟ୍ ଅଛୁଁ କି ମ୍ୟାରେଜ୍‌କେ ନେଇକିନା, ଫାଇନାଲି ମୋର୍ ଦାଦାଙ୍କର ମ୍ୟାରେଜ୍ ହଉଛେ ବୋଲିକିନା। ତ ଦେଖନ୍, ଏଇଟା ଆମେ ଫ୍ୟାମିଲି ବସିଥିନୁ, ତ ବହୁତ କମେଡି, ବହୁତ ମଜା କରିକିନା ଏଇଟା ଫ୍ୟାମିଲି ବସିକିନା ଏଇଟା ଫୋଲ୍ଡିଂ କରୁଥିନୁ। ତ ଏଇଟା ଥିଲା ମୋର୍ ସର୍ଟ ଭିଡ଼ିଓ। ତ ଆପଣମାନଙ୍କୁ ଯଦି ଭଲ୍ ଲାଗଲା ମାନେ ମୋର୍ ଭିଡ଼ିଓକେ like, subscribe, share and comment କରବାଟା ନାଇଁ ଭୁଲବି। ତ ଦେଖନ୍, ଏଇଟା ମୋର୍ ମା ତାର୍ ପଛେ ଏଇଟାକେ ଫୋଲ୍ଡିଂ କଲା ପଛେ ଏଇଟା ହଲ୍ଦି ଲଗଉଛନ୍, ଯେନ୍ଟା କି ଶୁଭ ମନା ଯାଏସି। ତ ଦେଖନ୍, ଏଇଟା ମୋର୍ ମା ଫାର୍ଷ୍ଟ ତାଙ୍କେ ତାଙ୍କର୍ ହାତରେ ହଲ୍ଦି ଲଗଉଛନ୍। ତ ବହୁତ ଭଲ୍ ଲାଗୁଛେ, କାର୍ଡ଼ ଦେଖବାକେ ବି ବହୁତ ଭଲ୍ ଲାଗୁଛେ, ଆଉ ବହୁତ ସୁନ୍ଦର କାର୍ଡ଼ଟେ ବି ବଛା ହେଇଥିଲା। ତ ଏଇଟା ଥିଲା ଆଜିର ବ୍ଲଗ୍, ଆଉ ଆପଣମାନକେ ଭଲ୍ ଲାଗଲା ମାନେ ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାଟା ନାଇଁ ଭୁଲବେ। ଦେଖନ୍, ଆଉ ଫ୍ୟାମିଲି ବସିକିନା ଏଇଟା ଆମେ ସବୁ ରାତି 8 ବଜେ ଏଇଟା ଫୋଲ୍ଡିଂ କରୁଥିନୁ। ଏତେ ହିଁ ଭିଡ଼ିଓ।